କାଶୀନାଥ ବୈଶାଖ ଯାତ୍ରା ଦେଖି। ହେଲେ କାଁ କରବ, ଇଟା ଲଲିଆ ଥିନ୍ ଫସି ଗଲି ନ। କେନ୍ତା କରମି ଆରେ, ଖୁଆଡ଼କେ ଡେଗମି ଯେ ମତେ ମହା ଅଡ଼ୁଆ ହେଲାନ। ଯେନ୍ତା କଲେ ହଉ ମତେ ଇନୁ ଉତରିବାର୍କେ ପଡ଼ବା। ମୋର୍ ରାଇ ବୁଢ଼ୀ ଠିକ୍ କଥା କହେସି, ଏନ୍ତା ଦେଖଲା ବାଟେ ଯିବୁ, ନି ଦେଖଲା ବାଟେ ଯିବୁ ବେଲେ ତୋର୍ ବାହାନି ମାଚୁ କେନ୍ କେନ୍ ହିଟୁ ହିଟା ପଡ଼ବୁ ବୋଲିକରି। ଆଏଜ୍ ମୁଇଁ ତାର୍ କଥା ନି ମାନଲି ନ, ଇ ବାଟେ ପଲେଇ ଆଇଲି। ଏନ୍ତା ଧରି ଧରି ଯିବୁ ବେଲେ ବାଞ୍ଚିବୁ, ଯେନ୍ ତୁର୍ ତୁରେ ପାଏନ୍ ଖିରଖିରେ ନଉଛେ ଯେ। ବହୁତଟା ସମ୍ଭଲେଇ ନି ହେବାର୍। ଏ ମାଗୋ, ଏ ହେବା, ପାଏନ୍ ଖିରଖିରେ ବବରି, ମରିଯିବ ରେ ପୁଇ। ଏ ହେବା, ର, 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 ଏ ବାବୁ। ହଁ, ପହଣ୍ଡେ ଧରଲି। ହେ ଦେଖ, ହେ ଦେଖ, କେଡ଼େ ଝୁରି ପଟେ ଶୁଇ ଯାଇଛେ। ଏ ପୁଆକୁ ବୁଢ଼ୀ ଝୁରି ହେରି। ଏ ଭୋକ୍ କଲାନ, ଏଟାକେ ମାରବାର୍ ପଡ଼ବା ଏତକା। ନାଇଁ ହେଲେ ଭୁକେ ମରିଯିମି। ବଡ଼ ହେଟା ଦେଖ କେନ୍ତା ଶୁଇ ଯାଇଛେ, ଲାଙ୍ଗ ଛାଡ଼ି ପଡ଼ିଛେ। ମୁଇଁ ଯାଏସି ହାଡ଼କେ ଉତରିମି, ହାଡ଼ୁ ବାଡ଼ି ଗୁଟେ ଭାଙ୍ଗିକରି ଆନସି ର। ହେନୁ ମାରଲେ କି ନାଇଁ ହେଲେ ପୁରା ମୋର୍ ପେଟ୍ ଜଲିଗଲାନ। ଏ ଦେ ଇଟା ବାରିରେ ପାଏଲି ଯେ ଟିକେ ବାଁଗ୍ ଅଛେ। କାଁ କର୍ମା, କାମ୍ ଚଲାମା। ଇଟା ପକେ ଚୁହ୍ନି ନଉ, କାମ୍ ଚଲବା, ଅଚିନ୍ତା ଚଲବା। ହା ଦେଖ, ହା ଦେଖ, ହା ଦେଖ। ସାପ୍ ବିଟ୍ଟା ପଟେ ଦେଖ। ପୁଆ ସାପ୍ ବିଟ୍ ଦିଶୁଛେ। ଏ ବା କାଁ ଝୁରି ରେ, ମୋର୍ ବାରି ନି ଦେଖି ମୁଇଁ ଏନ୍ତା ଝୁରି। ଏ ଦେଖ ହୋ, ଇଟା ସେ ରୁଇ ଝୁରି ପଟେ ପାଏଲି। ସକାଲୁ ଖାଲି ଚାହା ଟିକେ ପିଇକରି ଆଇଥିଲି। ଇହାଦେ ଇଟା ନି ପାଇଥିଲେ ମୋର୍ ଜୀବନ ପଲେଇ ଯିତା, ଝୁମେ ନି ଥିତାନ। ଖାଇବାର୍କେ ପଡ଼ବା।